ସାଙ୍ଗମାନେ, ରିୟାଂଶୀ ବ୍ଲଗ୍‌ରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ଆସୁନ୍ ଆଜି ଦେଖମା ଆମର୍ ନନି କାଣା କାଣା କରୁଛେ ଯେ। ରିୟାଂଶୀ ଝିଅ, କାଣା ଖେଲୁଛ? ଇଟା ମାନେ ମୁଇଁ ସବୁ ଖେଲୁଛେଁ। କାଣା କାଣା ଖେଲଲ? କ୍ଲିକ୍, ଡଟ୍, ଡଟ୍, ଡଟ୍। କାଣା କାଣା ଖେଲଲ ଝିଅ, ଦେଖୁନ୍ ତ ଟିକେ। Click, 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 dot. ବଢ଼ିଆ ଦିଶୁଛେ ଝିଅ। ମୋର୍ ସାନେ ମୋର୍ ସାର୍। ବହୁତ ବଢ଼ିଆ ହେଇଛେ ନା? ତ ଦେଖୁନ୍ ସାଙ୍ଗମାନେ, କେତେ ସୁନ୍ଦର ଦିଶୁଛେ ମୋର୍ ଝି ଡଟ୍ ଘିନିଛେ, ଲାଇଟିଂ ଡଟ୍, ତ ବହୁତ ସୁନ୍ଦର ଦେଖାଯାଉଛେ। ତ ଲେଖଲେ ବି ବହୁତ ବଢ଼ିଆ ଲାଗ୍ବା। ଇଟା ଗୁଟେ ପେନ୍ ଘିନିଛେ, ଯେନ୍ଟା ସେ ପସନ୍ଦ କରବା ସେଟା ଘିନବାର୍ ପାଇଁ ହିଁ ଘିନବା। ତ କ୍ଲେ କେନ୍ତା ଘିନିଛେ ଦେଖୁନ୍, ଆନୁନ୍ ସାର୍ ଫାଡ଼ି ଦେଇକରି ସେ ଖେଲବାର୍ ଷ୍ଟାର୍ଟ କରି ଦେଲାନ। ମା, ମତେ କେନ୍ତା ଭଲ୍ ଲାଗ୍ସି। ସତେ କେଁ? ହଁ। ଏଠି କିଏ ଘିନିଦେଲା ରେ ଝିଅ? ମାମି। ମାମି? ହଁ। ମାମି ମତେ ସବୁ ଘିନିଛେ। ସତେ କେଁ? ହଁ। ଆର୍ କାଣା ଘିନିଲେ ଝିଅ, ଦେଖୁଁ ତ? ଆର୍ କାଣା ଘିନିଛୁ ନନି, ଦେଖୁଁ ତ? କାଣା ଏଟା ଦେଖୁଁ? ସଚିତ୍ର ମଧୁ ବର୍ଣ୍ଣବୋଧ। ଦେଖୁଁ, ଦେଖୁଁ। ଟିକେ ଦେଖ କେନ୍ତା ଅଛେ। ଇଟା ବି ନାଇଁ। ଇଟା କାଣା ଝିଅ? ଘର। ହଁ। ଇଟା କାଣା? ଘର। ହଁ, ଭେରି ଗୁଡ୍। ସୁନା ଝିଅ ରେ ମୋର୍ ରିୟାଂଶୀ ଝିଅ। Thank you, ମା। ମା, ଇଟା ସିଆଡ଼େ ଅଛି। Green, green. ଦେଖୁନ୍, ଦେଖୁନ୍। ଇ ଲାଇଟ୍ ରାତିରେ ବହୁତ ସାଇନିଂ ଆଏସି ଆଉ ବଢ଼ିଆ ଲାଗ୍ସି। ଦେଖୁନ୍ ସାଙ୍ଗମାନେ, ବହୁତ ବଢ଼ିଆ ଲାଗୁଛେ। ଲାଇଟ୍ ଡଟ୍ କହେସନ୍ ଇତାକେ। ତ ଲାଇଟ୍‌ରେ ବି ଇ ଲାଇଟ୍ ବହୁତ ସାଇନିଂ ଆଏସି, ଦେଖିପାରବେ କେତେ ବଢ଼ିଆ ଲାଗୁଛେ। ସାଇନିଂ ପୁରା ମସ୍ତ ହେଇଛେ। ଲେକେ ଖେଲୁଛେ, ତ ସେ କାଣା ବନାବା ଯେ ଆସୁନ୍ ଆଜ୍ ଦେଖମା। ତ ମୋର୍ ଝି ଷ୍ଟାର୍ଟ କରିଦେଲାନ। ବୋଇଲେ ଇଟା କାଣା ବନଉଛ ଝିଅ? ମୁଇଁ ଏନ୍ତା କରମି, ଫିର୍ ଏନ୍ତା, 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 ଫିର୍ ଏନ୍ତା, ଏନ୍ତା, ଏନ୍ତା। ଫୁଲ? ହଁ। ଠିକ୍ ଅଛି, ବନ ଦେଖମା। ଏଡୁ ଦେନା କିନି? କାଁ ବୋଇଲ? ଏଡୁ ଦେନା କିନି? ହେନ୍ତା କେଁ? ଇଟା କାଏଁ କଲର୍ ରେ ମା? Yellow colour. Yellow colour? ହଁ। ହଁ, ହଁ। ମତେ ବହୁତ ଭଲ୍ ଲାଗ୍ସି। ବହୁତ ଭଲ୍ ଲାଗ୍ସି। ତୋର୍ ଫେଭରାଇଟ୍ କଲର୍ କାଣା ରେ ଝିଅ? ୟେଲୋ। ୟେଲୋ। କାଇଁ ଅଛି ଦେଖୁନ୍ ତ ଝିଅ, ୟେଲୋ କଲର୍ କେନ୍ଟା ଯେ? ଓ, ରିୟାଂଶୀ ଚିହ୍ନି ଗଲାନ କଲର୍ ବି ଆମର୍। ଆଉ ରେଡ୍ କଲର୍ କେନ୍ଟା ଦେଖୁନ୍ ତ ଝିଅ? ହଁ, ରିୟାଂଶୀ ସବୁ କଲର୍ ଚିହ୍ନି ଗଲାନ, ରେଡ୍ କେନ୍ଟା ଯେ। କଲର୍ କେନ୍ଟା ଝିଅ? Very good. ଏ ଝିଅ, ଇଟା କାଣା କାଟବ? ମୁଇଁ ପୁତଲି ଗୁଟେ ବନାମି। ସତେ କେଁ? ବନ ଜଲଦି। ଜଲଦି ବନ, ହେଁ ଝିଅ? ଆମର୍ ନିନି କେନ୍ତା ପୁତଲି ବନାବା, ଆସୁନ୍ ଦେଖମା। ସାଙ୍ଗମାନେ, ବହୁତ ବଢ଼ିଆ କରି ତ କରୁଛେ। ୱାଓ, ଦେଖୁନ୍ ଝିଅ। ବହୁତ ବଢ଼ିଆ ହେଇଛେ। ମୋର୍ ଝିଅ ପୁତଲି କାଟିଛେ, ଦେଖୁନ୍ କେତେ ବଢ଼ିଆ ହେଇଛେ। ରିୟାଂଶୀ ଝିଅ କାଟିଛେ। ଆମର୍ ଛୋଟ ନନି ଶ୍ରେୟାଂଶୀ କାଣା କରୁଛେ? ସେ ଶୁଇଛେ। ତାକେ ଟିକେ ବସେଇ ଦେମା। ଏ ଝିଅ, ଇଆଡ଼େ ଟିକେ ଦେଖିଦେ। ତ ମୋର୍ ଝି ଶ୍ରେୟାଂଶୀକେ ଦେଖି ପାରୁଥିବେ। ତ ମୋର୍ ଛୋଟ ଝିଅ ଦେଖୁନ୍ ପାଟିରେ ପୁରାବାକେ ଚାହୁଁଛେ, କିନ୍ତୁ ଆମେ ପାଟିରେ ତାକେ ପୁରେଇ ନାଇଁ ଦଉ। ଇଟା ହଉଛେ କ୍ଲେ, ଖାଇବାର୍ ଜିନିଷ୍ ନୁହେଁସି। ଇଏ ଆମର କୁନିମା, ଟିକେ ଦେଖିଦିଅ। ତ ଆମର୍ ନନି ରିୟାଂଶୀ କାଣା କାଣା ବନେଇଛେ ଦେଖୁନ୍। ଇଟା କାଣା କାଣା କାଟିଛେ ନନି? ଇଟା ପୁତଲି, ଇଟା ମାନେ ସାମାନ। ଇଟା ପୁତଲି ବି ଆଉ ସାପ୍ ବି ସବୁକେ ଆଡ଼୍ କରିଦେଇଛେ। ଦେଖିପାରୁଥିବେ ସାଙ୍ଗମାନେ, ମୋର୍ ଝି ବନେଇଛେ। ଇହାଦେ ବି ଇଟା କାଣା ବନାମି ବୋଲି ଭାବୁଛେ। କାଣା ଇଟା ବନା? ସରପ୍ରାଇଜ୍ କରିନି ତ ନାଇଁ କରେ। ହେଇଛେ। ହଁ।